ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଉ ଆଜିର୍ ଭିଡିଓରେ ଆମେ ଜାନମା ଯେ ଆପଣମାନେ ଧାନ ଚାଷ କରିଛନ୍ କିମ୍ବା ପନିପରିବା ଚାଷ କରିଛନ୍ କିମ୍ବା ଯଦି ଆପଣମାନେ ଅନ୍ୟ କିଛି ଫସଲ ଯଦି ଚାଷ କରିଛନ୍ ଆପଣମାନେ, ଇ ମେଡିସିନ ଦେଲା ପରେ ଯେନ୍ଟାକି ବର୍ଷା ହେଲେ ବି ଯେନ୍ଟାକି ଧୁଇ ନାଇଁ ହୁଏନେ। ଯଦି ବର୍ଷା ହେଇକରି ଆପଣମାନେ ଇ ମେଡିସିନ ଯଦି ମିଶେଇ କରି ଦଉଛନ୍ ବୋଇଲେ ଆପଣଙ୍କର ମେଡିସିନ ଯେନ୍ଟାକି କ୍ଷତି ନାଇଁ ହୁଏନେ। ଓ ବହୁତ ଚାଷୀମାନେ ବି ଯେନ୍ଟାକି ହଇରାଣ ହେଇଯାଉଛନ୍, ମେଡିସିନ ଦେଇ ସାରଲା ପରେ ବି ଯେନ୍ଟାକି ବର୍ଷା ହଉଛେ ଓ ମେଡିସିନ ଭଲସେ କାମ ନାଇଁ କରବାର୍। ସେଥିର୍ଲାଗି ଆପଣମାନେ ଇ ଭିଡିଓ ଆପଣମାନେ ଦେଖିପାରବେ ଓ ସବୁ କିଛି ଜାଣିପାରବେ। କୀଟନାଶକ ମେଡିସିନ ଦଉଛନ୍ କିମ୍ବା ଲଟା ମରା ମେଡିସିନ ଦଉଛନ୍ ବା ସାର୍ ଖତ୍ ବି ଯଦି ଦଉଛନ୍ ବୋଇଲେ ଯେନ୍ଟାକି ବର୍ଷା ହେଲେ ଯେନ୍ଟାକି ଉହୁଲି ଯାଉଛେ, ବର୍ଷା ହେଲେ ଯେନ୍ଟାକି ଧୁଇ ହେଇଯାଉଛେ, ଯେନ୍ଟାକି କାମ ନାଇଁ କରବାର୍। ସେଥିର୍ ଲାଗି ଆପଣମାନଙ୍କର ଲାଗି ବହୁତ ବଢ଼ିଆ ମେଡିସିନ ଯେନ୍ଟାକି ଅନା ହେଇଛେ, ଯେନ୍ଟାକି ଲମ୍ବା ସମୟ ଧରି ଯଦି ଆପଣମାନେ ଥରେ ଯଦି ମେଡିସିନକେ ମିଶେଇ କରି ଯଦି ମାରିଦେବେ ବୋଇଲେ 2ରୁ 3 ମାସ ପର୍ଯ୍ୟନ୍ତ, ଯେନ୍ଟାକି ଲମ୍ବା ସମୟ ପର୍ଯ୍ୟନ୍ତ ଯେନ୍ଟାକି ଆପଣମାନଙ୍କର ମେଡିସିନ କାମ କରବା ଓ ମେଡିସିନ ରହେବା। ସେଥିର୍ ଲାଗି ବୋଲିକରି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡିଓଟେ ଯେନ୍ଟାକି ଆଣିକରି ଆସିଛେ। ଓ ଇ ଭିଡିଓ ମାଧ୍ୟମରେ ଆମେ ଜାଣିପାରମା ଯେ ବହୁତ ଚାଷୀ ଯେନ୍ଟା ଭୁଲ କରିଥିସନ୍, ଯେନ୍ଟାକି ମେଡିସିନ ଦେଇ ସାରଲା ପରେ ବି ଯେନ୍ଟାକି ଭଲ୍ ରିଜଲ୍ଟ ନାଇଁ ପାଇ ପାରବାର୍ ଓ ଲୋକ୍ ହଇରାଣ ବି ହଉଛନ୍, ଯେନ୍ଟାକି ମେଡିସିନ ଦଉଛନ୍। ଓ ସେ ଭିତରେ ଆମେ ଦେଖମା ଯେ ଆପଣମାନେ ଯଦି ଜାଣିଛନ୍ କେ, ଯଦି ଔଷଧ ଦେଲେ ବି ଯେନ୍ଟାକି ଗଛକେ ନାଇଁ ଲାଗବାର୍ ଓ କୀଟ ପତଙ୍ଗ ଆର୍ ଥରେ ବି ଯେନ୍ଟାକି ଆପଣଙ୍କର ଚାଷକେ ଯେନ୍ଟାକି ପଲେଇ ଆଉଛନ୍। ଯଦି ଆପଣମାନେ ମେଡିସିନ ଦେଇ ସାରଲା ପରେ ବି କୀଟ ପତଙ୍ଗ ଆପାରେ ଯଦି ପଲେଇ ଆଉଛନ୍ ଓ କାହିଁକି ଔଷଧ ଦେଲା ପରେ ବି ରିଜଲ୍ଟ ଆପଣମାନେ ଯେନ୍ଟାକି ନାଇଁ ପାଇ ପାରବା, ଏଇ ଭିଡିଓ ଯେନ୍ଟାକି ଆଏଜ୍ ଜାନି ପାରମା। ଓ ଯଦି ଆମର ଚ୍ୟାନେଲକେ ଆପଣମାନେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବା ନାଇଁ ଭୁଲବେ। ଓ ଯେନ୍ଟାକି ପ୍ରତ୍ୟେକ ଚାଷୀ ବହୁତ ଭୁଲ କରସନ୍ ଯେ ଏଇ ଭୁଲ ଠିକ୍ କରବାର୍ ଲାଗି ସରଳ ଭାବରେ ଜାଣିପାରବେ ଓ ସମସ୍ତ ଚାଷୀମାନେ ଜାଣବାର ଆବଶ୍ୟକ। ଓ ଉନ୍ନତ କୀଟନାଶକ ବା ଘାସ ମରା ଦେଲେ ମଧ୍ୟ ବର୍ଷା ହେଲେ ଯେନ୍ଟାକି କାମ ନାଇଁ କରିଥାଏ। ଓ ସେଥିପାଇଁ ଆପଣମାନଙ୍କର ଲାଗି ଯେନ୍ଟାକି ବହୁତ ବଢ଼ିଆ ଟପ୍ ରିଜଲ୍ଟ ମେଡିସିନଟେ ଯେନ୍ଟାକି ଆନିକରି ଆଇଛେ। ସେ ଭିତରେ କାତ୍ୟାୟନୀର କ୍ୟାଟିଲାଇଜର୍ସ, ଏହା ହେଉଛି ଇଟା ଯେନ୍ଟାକି କାତ୍ୟାୟନୀର କ୍ୟାଟିଲାଇଜର୍ସ ନାଁରେ ଯେନ୍ଟାକି ଆପଣମାନେ ଇ ମେଡିସିନ ଯେନ୍ଟାକି ପାଇପାରବେ। ଓ ତାର ସିଲିକନ୍ ଆଧାରିତ ସୁପର ସ୍ପ୍ରେଡର, ଯାହା ଔଷଧକୁ ପତ୍ରରୁ ସମଗ୍ର ପୃଷ୍ଠରେ ବ୍ୟାପିଥାଏ ଏବଂ ଲମ୍ବା ସମୟ ଧରି ରହିଥାଏ। ଯଦି ଆପଣମାନେ ଇ ମେଡିସିନକେ ଯଦି ୟୁଜ୍ କରବେ, ଯେନ୍ଟାକି ପତରରୁ ପ୍ରତ୍ୟେକ ଅଂଶକେ ଯେନ୍ଟାକି ଲାଗିପାରବା ଓ ଲମ୍ବା ସମୟ ଧରିକି ଯେନ୍ ଇ ମେଡିସିନଟା ରହିପାରବା, ଯଦି ଆପଣମାନେ ମେଡିସିନକେ ମିଶେଇ କରି ମାରିପାରବେ। ଏହି କ୍ୟାଟିଲାଇଜର୍ସ ଦ୍ୱାରା କାର୍ଯ୍ୟକ୍ଷମତା ଦୁଇ ଗୁଣ ବୃଦ୍ଧି ହୋଇଥାଏ। ଯଦି ଆପଣମାନେ କ୍ୟାଟିଲାଇଜର ଯଦି ମିଶେଇ କରି ମାରବେ, ଆପଣମାନେ ଯେତେ ବି ଅମଲ କରୁଥିବେ, ସେନୁ ଅଧିକ ଅମଲ ହେବାର ଚାନ୍ସ ରହିବା। ବର୍ଷା ପରେ ମଧ୍ୟ ପ୍ରଭାବ ନଷ୍ଟ ହୁଏ ନାହିଁ। ଯଦି ଆପଣଙ୍କର ଯଦି ମେଡିସିନ ୟୁଜ୍ କରୁଛନ୍ ବୋଇଲେ ବି, ମେଡିସିନ ମାରି ସାରଲା ପରେ ବୋଇଲେ ବି ଆପଣଙ୍କର ବର୍ଷା ହେଲେ ବି କିଛି ଅସୁବିଧା ନାଇଁ ହୁଏ ଓ ଉଲ୍ଟିଆ ଲମ୍ବା ସମୟ ଯେନ୍ଟାକି ରହେବା ଓ ଆପଣଙ୍କର ମେଡିସିନଟା ଯେନ୍ଟାକି କ୍ଷତି ନାଇଁ ହୁଏ। ଆସନ୍ତୁ, ଏହାର ବ୍ୟବହାର ଜାଣିପାରିବା। ଓ କୀଟନାଶକ ବା କବକନାଶକ ଦେବେ ସେତେବେଳେ 15 ଲିଟର ପାଣିରେ 5 ml Katyayani କ୍ୟାଟିଲାଇଜର୍ସ ମିଶାନ୍ତୁ। ଯେନ୍ଟାକି ଆପଣମାନେ ଯଦି କୀଟନାଶକ ଯଦି ଦଉଛନ୍ କିମ୍ବା ଲଟାମରା ଦଉଛନ୍ ବୋଇଲେ ସେ ଭିତରେ ଆପଣମାନେ କ୍ୟାଟିଲାଇଜର୍ସ ଯେନ୍ଟାକି 5 ml 15 litre ପାଣିରେ କିମ୍ବା ଗୁଟେ ଡ୍ରମ୍ରେ ଯେନ୍ଟାକି ମିଶେଇ କରି ଦେଇପାରବେ। ଯଦି ଆପଣମାନେ 1 ଏକର ଚାଷ ଜମିରେ ଯଦି ଦେବାକେ ଚାହୁଁଛନ୍ ବୋଇଲେ ଆପଣମାନେ ଯେନ୍ଟାକି 40ରୁ 50 ml ପର୍ଯ୍ୟନ୍ତ ଯେନ୍ଟାକି ମେଡିସିନକେ ବ୍ୟବହାର କରିପାରବେ। ତୁରନ୍ତ ବ୍ୟବହାର କରନ୍ତୁ ଓ ବ୍ୟବହାର କରିବା ଦ୍ୱାରା ସଙ୍ଗେ ସଙ୍ଗେ ଲାଗିଥାଏ। ଯଦି ଆପଣମାନେ ସାଙ୍ଗେ ସାଙ୍ଗେ ମେଡିସିନକେ ଯଦି ମିଶେଇ କରି ମାରୁଛନ୍ ଆର୍ ବହୁତ ବଢ଼ିଆ କାମ ଦେବା କିମ୍ବା ଆଉ ଲମ୍ବା ସମୟ ଧରିକି ଯେନ୍ଟାକି ମେଡିସିନ ରହେବା। ଯଦି ଆମର ଭିଡିଓ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଆପଣମାନଙ୍କର ଲାଗି ଯେନ୍ଟାକି ନୂଆ ନୂଆ ଭିଡିଓ, ଚାଷୀ ଇନଫରମେସନ ଯେନ୍ଟାକି ଆପଣମାନେ ଜାଣିପାରବେ। ଆମର ଚ୍ୟାନେଲକେ ଯଦି ଆପଣମାନେ ପସନ୍ଦ କରୁଛନ୍ ଟିକେ ଇନଫରମେସନ ୟୁଟ୍ୟୁବ୍ ଚ୍ୟାନେଲକେ, ଜରୁର କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।